ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ ଆର୍ ଫିଟ୍ ଆଣ୍ଡ ଫାଇନ୍ ଥିବେ। ତ ମୁଇଁ ବି ଭଲ୍ ଅଛେଁ। ଆଉ ଆଜି ଆମେ ଯାଉଛୁଁ, ଆମର୍ ହୀରାପୁରର କଲସେନ୍ ମନ୍ଦିର ପ୍ରତିଷ୍ଠା ହଉଛେ, ତ ଆଜି ଆମେ ଯାଉଛୁଁ ସେନ୍କେ କଲସ୍ ବୁଡ଼ାବାର୍ ଲାଗି। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଆଜିର୍ ଭିଡ଼ିଓ ବହୁତ ବଢ଼ିଆ ଲାଗ୍ବା। ତ ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଯେନ୍ ମାନେ ନୂଆ ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ତ ଆମେ ଏଇଟା ପଲେଇ ଆସିନୁ ନ ପୁରା ମନ୍ଦିର ପାଖକେ, ଆଉ ଟିକେ ଦୂର ପରେ ମନ୍ଦିର ଅଛେ। ଆଉ କିନି ମନ୍ଦିରଟା କିନି ଗାଁ ଭିତରେ ନାଇନ, ଆମର୍ ହୀରାପୁର ଗାଁ ଭିତରେ ନାଇନ, ଲୋଇସିଆଁ ଯିବାର ରାସ୍ତାରେ ଅଛେ। ଆଉ ଦେଖୁନ୍, ଏଇଟା ଆମେ ମନ୍ଦିର ପାଖକେ ପଲେଇ ଆଇନୁ ନ, ଆମର୍ ହୀରାପୁର ଆର୍ ଲୋଇସିଆଁର ମଝି ଅଛେ। ତ ସାଙ୍ଗମାନେ ଦେଖୁନ୍, ଏଇଟା ଆମେ ମନ୍ଦିର ନିକେ ପହଞ୍ଚି ଆସିଲୁ ନ, ଆଉ ଆସ୍ତେ ଆସ୍ତେ କରି ଭିଡ଼ ବି ହେଇ ବସିଲେନ, ସମସ୍ତେ ସବୁଆଡ଼ୁ ଆସି ବସିଲେନ କହୁନ୍ କଲସ୍ ଯାତ୍ରା ଲାଗି। ତ ଆମେ ପହେଲା ଯାଇକରି କିନି ମା'ଙ୍କର ଦର୍ଶନ କରିଦେଲୁ। ଦର୍ଶନ କରି ସାରିଲା ପରେ ଯିମା କଲସ୍ ଯାତ୍ରା ଲାଗି। ତ ଦେଖୁନ୍, ଇନେ ଇ ମନ୍ଦିରଟା ପହେଲା ଥିଲା, ଆଉ ତାପରେ ଏବେ ସେନ୍କେ ଇଟା ଯେନ୍ ମନ୍ଦିର ନୂଆ ବନା ହେଇଛେ କିନି, ସେନ୍କେ ପ୍ରତିଷ୍ଠା କରିକରି ନେବେ। ତ ଇଥିର୍ ଲାଗି ଇଟା ଯାତ୍ରା ହଉଛେ, କଲସ୍ ଯାତ୍ରା। ଆଜି ପହେଲା କଲସ୍ ଯାତ୍ରା ହେବା, ତାପରେ 3-4 ଦିନ ତକ୍ ହେବା ଯାତ୍ରା। ତାରପରେ ଦେଖୁନ୍, ଏଇଟା ଆମେ ନିଜ ନିଜର କଲସି ମାନେ ଧରିକରି, ନଡ଼ିଆ ଧରିକରି କିନି ଠିଆ ହେଇଛୁଁ। ଆଉ ଇମାନେ ଯେନ୍ ହଉଛନ୍ କିନି ଇନର୍ କର୍ତ୍ତା ବସବେ, ତ ସେମାନେ ଆସଲେ, ତାପରେ ଆମେ ଗଲୁ କଲସ୍ ଯାତ୍ରାର ଲାଗି। ଆଉ କେତେ ଲମ୍ବା ଲାଇନ୍ ଦେଖୁନ୍, କେତେ। ଆମେ ତ କେତେ ଲାଷ୍ଟରେ ଥିନୁ, ଆମର୍ ପଛେ ଫିର୍ ନା ମଝା ମଝି ଆମେ ଥିନୁ, ଆମର୍ ପଛେ ଆଉ ଥିଲେ। ତ କେତନି କେତେ ଭିଡ଼ ପୁରା ହେଇଥିଲେ। ସାଙ୍ଗମାନେ, ଦେଖୁନ୍ କେତେ ଜଣ କଲସି ବୁଡ଼େଇଥିଲୁ ଯେ, ଆଉ କେତେ ଲମ୍ବା ଲାଇନ୍, କେତେବେଲେ ସରୁ ନି ଥାଇ, ହେଲେ ନି ହେଲେ 400 ଜଣ ଆଡ଼େ ହେଇଯିବେ କାଁ ହେଲେ, ଯେତେ ଲମ୍ବା ଲାଇନ୍ କେ ଦେଖିକରି ମୁଇଁ କହୁଛେଁ। ଆଉ ଇଟା ଯେନ୍ ଆମେ ପାଏନ୍ ବୁଡ଼େଇ ଯାଇଥିଲୁ କିନି ଲୋଇସିଆଁର କୁସୁଙ୍ଗେଇ ଜୋର୍ ନିକେ, ଆଉ କିନି ଇ ଜୋର୍ଟା କିନି ମନ୍ଦିର ପାଖେ ଏକା ଅଛେ, ପୁରା ପାଖେ ଅଛେ। ତ ତାପରେ ଆମେ କଲସି ଥୁଇ କରି କିନି, ଇନେ କିନି ଭିତରେ ଗୁଟେ ବି କିନି ଏନ୍ତା ପୂଜା କରସନ୍, ମା ପୂଜା କରସନ୍ କାଁ ହେଲେ। ଆଉ ମୁଇଁ ତ ନି ଦେଖିଥାଇ କେବେ, ପହେଲା ଦେଖିଲି। ତ ଇନେ ଦର୍ଶନ କରି ସାରଲୁ। ଆଉ ଯେ ଦେଖୁନ୍, ସେ ସାଇଡ଼୍ରେ ଅଛେ ପହରି ମଣ୍ଡପ ଅଛେ ସେ ତଲକେ, ଆଉ ହେନେ କିନି ସେ ହୁମ ଯେନ୍ ହେବା ସେଟା ଅଛେ। ଆଉ ଏନ୍ତା ଡେକୋରେସନ୍ କରିଛନ୍, ବହୁତ ବଢ଼ିଆ ଲାଗଲା କହୁନ୍ ତ ଆସିକରି। ତ ଯାତ୍ରା ଦେଖି ଆଇଲେ ତ ଫିର୍ ଦେଖାମି ଆପଣମାନକୁ। ତାପରେ ଆମେ କିନି ଗଲୁ ଖାଇବାର୍ ଲାଗିର୍। ତ ଇନେ ହେଇଥିଲା କିନି ଉପମା ପ୍ରସାଦ ହେଇଥିଲା। ତାପରେ ଇନେ ପ୍ରସାଦ ଖାଇଲୁ, ଆଉ କିନି ଯେ ଯେମାନେ ଖାଇବେ କିନି ଅନ୍ନ ପ୍ରସାଦ ବି ଦଉଥିଲେ। ତ ଇନେ ଖାନା ପିନା କରିଦେଲୁ। ତାପରେ ଆମେ କିନି, ମୋର୍ ନାନା, ମୋର୍ ମା ମାନେ ଆଇଥିଲେ ସମସ୍ତେ, ଆମର୍ ଗାଁରୁ ତ ବହୁତ ଜଣ ଆଇଥିଲେ। ମୋର୍ ନାନା, ମୋର୍ ମା ମାନେ ଦେଖି ଆଇଥିଲେ। ତ ସେମାନଙ୍କର୍ ସାଙ୍ଗେ ଟିକେ କଥାବାର୍ତ୍ତା ହେଲୁ। ଆଉ କିନି ତାପରେ ଆମେ ପଲେଇ ଆସିଲୁ ମନ୍ଦିର୍ ନିକେ। ଦେଖୁନ୍, ବାହାରୁ ମନ୍ଦିର୍ ପୁରା ବହୁତ ସୁନ୍ଦର ଦିଶୁଛେ ରାତିରେ ଯେ। ତ ସାଙ୍ଗମାନେ, ଆଜିର୍ ଭିଡ଼ିଓ ତ ଏତେ ନ। ଯଦି ଭିଡ଼ିଓ ଭଲ ଲାଗଲା କମେଣ୍ଟରେ ବତାବେ। ଆଉ ରହିଲି, ଜୁହାର, ଜୟ ମା ସମଲେଇ।